ଆଜି ନୁନ୍ ମର୍ଚି ସାଙ୍ଗେ କରମଙ୍ଗା ଖାଇକିନା ମସ୍ତ ଲାଗଲା। ତ ହେଲୋ ଗାଇସ୍, ଜୁହାର, ଜୟ ମା ମାଣିକେଶ୍ୱରୀ, ଜୟ ଜଗନ୍ନାଥ। ସ୍ୱାଗତ କରୁଛେ ଆଉ ଗୁଟେ ଫ୍ରେଶ ନ୍ୟୁ ମିନି ବ୍ଲଗ କେ। ସୋ ଗାଇସ୍, ସକାଲ ସକାଲ ଚା ଟିକେ ପିଇ ଦଉଛେଁ, ତାର ସାଙ୍ଗେ ମିକ୍ସଚର ଟିକେ ଚା ନେ ପକେଇକିନା ଖାଇଦେଲି। ଦେନ୍ ମୁଇଁ ଚା ପିଇକିନା ବସିଥିଲା ବେଲେ ମୋର୍ ଅମର ଭାଇ ଆଉ ମୋର୍ ଶମ୍ଭୁ ଭଞ୍ଜା କିନା ଆସନ୍ ଆଉ କହିସନ୍ କି ଚାଲ କରମଙ୍ଗା ଖାଇଯିମା ବଲସନ୍। ତ ମୁଇଁ ଫଟାଫଟ ବାସି ଖାଇକିନା ମୋର୍ ଅମର ଭାଇ ଆଉ ମୋର୍ ଶମ୍ଭୁ ଭଞ୍ଜା ସାଙ୍ଗେ କରମଙ୍ଗା ଖାଇବାର ଲାଗି ବାହାରି ଯାଇସୁ। ଦେନ୍ ଇନକେ ଆସିକିନା କରମଙ୍ଗା ଗଛ କେ ଦେଖିକିନା ମୋର୍ ସେ ଛୋଟ ବେଲର କଥା ମନେ ପଡି ଯାଇସି। ଯେହେତୁ ଇନକେ ଆମେ ଛୋଟ ଥିଲା ବେଲେ ମୋର୍ ସାଙ୍ଗ ମାନଙ୍କର ସାଙ୍ଗେ ବେଶୀ ଥର କରମଙ୍ଗା ଖାଇ ଆସିଛୁ, ଆଉ ଯେହେତୁ ଆମେ ଛୋଟ ଛୋଟ ଥିଲୁ ତ ଗଛ ବି ନାଇଁ ଚଢି ପାରୁଥାଇ, ତ ଆମେ କରମଙ୍ଗା ଝାଡିକିନା ଖାଉଥିଲୁ। ଦେନ୍ ଇଟା ନିଖିଲ ମାମା ଗଛ ଚଢିଥିସନ୍ କରମଙ୍ଗା ତଲବା ଲାଗି, ଆଉ ନିଖିଲ ମାମା ବି ମତେ ବେଶୀ ସପୋର୍ଟ କରସନ୍ ଭିଡିଓ ବନେଇବାର ଲାଗି। ଦେନ୍ ମୁଇଁ ଗଛ ଚଢିକିନା କରମଙ୍ଗା ଗୁଟେ ତଲିକିନା ଖାଇସି, ଆଉ ଏତେ ଖଟା ଲାଗୁଥିଲା ଯେ ନାଇଁ କୁହନା। ଆଉ ବିନା ନୁନ୍ ମର୍ଚି ସାଙ୍ଗେ ତ କରମଙ୍ଗା ଖାଇ ନାଇଁ ହଉଥାଇ। ଆମେ ଏତ୍କି ତରବର ହେଇକିନା ପଲେଇ ଆସ୍ଲୁ ଯେ ସାଙ୍ଗେ ନୁନ୍ ମର୍ଚି ଆନବାଟା ବି ଭୁଲି ଗଲୁ। ତ ସେଥିର୍ ଲାଗି ଘରକେ ନେଇକିନା ନୁନ୍ ମର୍ଚି ସାଙ୍ଗେ ଖାଇମୁ ବଲିକିନା ଇଟା ମୁଇଁ ତଲୁଛେଁ, ଆଉ ଇଟା ମୋର୍ ଅମର ଭାଇ ତଲେ ଥିକିନା କ୍ୟାଚ୍ କରୁଥିସି। ଫେର୍ ଇଟା ଆମେ କରମଙ୍ଗା କମ୍ ତଲଲୁ, ଯେହେତୁ କରମଙ୍ଗା ବେଶୀ ଖାଇଲେ ସର୍ଦି ଖାସି ହେବାର ଚାନ୍ସେସ୍ ଥିସି, ତ ସେଥିର୍ ଲାଗି କମ୍ ତଲଲୁ। ଫେର୍ ଘରକେ ଆସିକିନା ସମସ୍ତେ ମିଶିକିନା ନୁନ୍ ମର୍ଚି ସାଙ୍ଗେ କରମଙ୍ଗା ଖାଇସୁ, ଆଉ ନୁନ୍ ମର୍ଚି ସାଙ୍ଗେ କରମଙ୍ଗା ପୁରା ମସ୍ତ ଲାଗୁଥିଲା। ଆଉ ଆପଣ ମାନଙ୍କର ସାଇଡ୍ ରେ କରମଙ୍ଗା କେ କାଣା କହିସନ୍, ନିହାତି କମେଣ୍ଟ ମାଧ୍ୟମରେ ଜଣାବେ। ଆଜିର୍ ଭିଡିଓ ଏତ୍କି ଥିଲା ନା, ଦେଖା ହେମା ଆଉ ଗୁଟେ ନ୍ୟୁ ମିନି ବ୍ଲଗ ରେ। ରହିଲି, ଜୟ ମା ମାଣିକେଶ୍ୱରୀ, ଜୟ ଜଗନ୍ନାଥ।